ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ମାସ ପଲେଇ ଆଇଛେ ବେଲେ ଆମେ ଆମର୍ ପଶ୍ଚିମ ଓଡ଼ିଶାର ଗୁଟେ ପ୍ରଖ୍ୟାତ ମନ୍ଦିର ବା ପ୍ରସିଦ୍ଧ ମନ୍ଦିର, ଯେନ୍ଟା କି ଲିନିଂ ଟେମ୍ପଲ, ବକ୍ର ମନ୍ଦିର ବୋଲି କହୁଛନ୍, ହୁମା ଟେମ୍ପଲ କେ ଯିମା। ଆଉ ସେନ ମହାପ୍ରଭୁଙ୍କର, ବାବାଙ୍କର ଦର୍ଶନ କର୍ମା, ତାର ସାଙ୍ଗେ ସାଙ୍ଗେ ମନ୍ଦିର କେନ୍ତା ଅଛେ ଯେ ଏକ୍ସପ୍ଲୋର କର୍ମା। ଚାଲୁନ୍, ଭିଡିଓରେ ଜୁଡ଼ି ରହୁନ୍। ଯଦି ଭଲ ଲାଗେ, ଲାଇକ୍, କମେଣ୍ଟ, ସବସ୍କ୍ରାଇବ କରିଦେବେ। ଅତି ଟାଇମ୍ ୱେଷ୍ଟ ନାଇଁ କରି ଯାଉଁ ଆର୍ ବାବାଙ୍କର ଦର୍ଶନ କର୍ମା। ଚାଲ। ହୁମା ମନ୍ଦିର, ଯେନ୍ଟା କି ଆମେ ଲିନିଂ ଟେମ୍ପଲ ବୋଲିକରି କହୁଛୁଁ, ସେଟା ବରଗଡ଼ ନୁ ପାଖାପାଖି 68 କିଲୋମିଟର ଆର୍ ସମ୍ବଲପୁର ପାଖାପାଖି 25 କିଲୋମିଟର ଖଣ୍ଡେ ହେଇଯାଏସି। ଆପଣମାନଙ୍କୁ ଏଇଟା ଧମା ରାସ୍ତାରେ ମିଲିଯିବା। ଏଇଟା ଦେଖିପାରୁଛନ୍, ମନ୍ଦିରଟା ଏନୁ ବକ୍ର ମନ୍ଦିର ବୋଲି ଲେଖା ହେଇଛେ, ଏନୁ ସାଇନ୍ ବୋର୍ଡ ଅଛେ। ଆଉ ଏଇ ସାଇନ୍ ବୋର୍ଡର ଏଇଟା ମେନ୍ ଗେଟ୍ ଅଛେ, ଦେଖୁଛନ୍, ବୃଷଭ ବାବାଙ୍କର ପ୍ରତିମୂର୍ତ୍ତି ଅଛେ। ଆର୍ ସିଧା ସିଧା ଯିବେ ନ। ଇ ମନ୍ଦିରଟା ବହୁତ ଐତିହାସିକ ମନ୍ଦିରଟେ ଆଏ। କଥାରେ ଅଛେ, ମନ୍ଦିର ନିର୍ମାଣ ନି ହେବାର ଆଗରୁ ଗାଏଟେ ମହାନଦୀ ପାର କରିକରି ଆସିକରି ଇନୁ ସେ ବାବାଙ୍କର ଲିଙ୍ଗର ଉପରେ ଗୁରସ ଦଉଥିଲା। ଗାଏ ଚୁରାଲି ଜାନଲା, ତାର ପୂଜା ଅର୍ଚ୍ଚନା କଲା। ତାରପରେ ମହାରାଜା ନିକେ ଖବର ଗଲା, ସମ୍ବଲପୁରର ମହାରାଜା ବଳରାମ ଦେବ ଇନୁ ମନ୍ଦିରଟା ନିର୍ମାଣ କଲେ। ମନ୍ଦିର ଭିତରକେ ଢୁକବେ କି ଆପଣମାନଙ୍କୁ ବୃଷଭ ବାବାଙ୍କର ପ୍ରତିମୂର୍ତ୍ତି ମାନେ ମିଲିଯିବା। ସେନ ଦର୍ଶନ କରି କରି ହନୁମାନ ବିଗ୍ରହ, ହନୁମାନ ଦାଦାର ପ୍ରତିମୂର୍ତ୍ତି ଅଛେ। ଆଉ ତାର ସାଇଡ୍ ଆଡ଼େ ଯେନ୍ ଗାଈ ପହଲା ଆସିକରି ଇନୁ ଗୁରସ ଦଉଥିଲା, କାଲି ଗାଈ ବିଗ୍ରହ ବୋଲିକରି ତାର ମନ୍ଦିରଟେ ଅଛେ, ଦେଖିପାରୁଛନ୍। ଇନୁ ବଢ଼ିଆଟେ ପିପଲ ଗଛ ଅଛେ। ଆଉ ଏ ସାଇଡ୍ ଆଡ଼େ ଦେଖିପାରୁଛନ୍, ବିଭିନ୍ନ ଦେବାଦେବୀମାନଙ୍କର ତ୍ରିଶୂଲ ଅଛେ, ତାର ପ୍ରତିମୂର୍ତ୍ତି ମାନେ ଅଛେ। ତାରପରେ ଆମେ ଯେତେବେଲେ ଭିତରକେ ଢୁକିକରି ଦେଖୁଛନ୍, ସନାତନୀ ରଙ୍ଗ, ଯେନ୍ଟା କି ନାରଙ୍ଗୀ ରଙ୍ଗ କେ ମନ୍ଦିର କେ ତାମାନେ ଭିତରଟା ପେଣ୍ଟ କରାହେଇଛେ। କେତେ ବଢ଼ିଆ ଦେଖାଯାଉଛେ ଇନୁ, ବହୁତ ହି ମସ୍ତ ଦିଶୁଛେ ଏଇ ଜାଗାଟା, ଦେଖିପାରୁଛନ୍। ଆଉ ବାହାରେ ବୃଷଭ ବାବାଙ୍କର ପ୍ରତିମୂର୍ତ୍ତି ଅଛେ। ଆପଣମାନେ ଜାଣିଥିବେ, ସବୁ ଶିବ ବାବାଙ୍କର ମନ୍ଦିରର ବାହାରେ ବୃଷଭ ବାବାଙ୍କର ପ୍ରତିମୂର୍ତ୍ତି ଥିସି। ବୃଷଭ ବାବାଙ୍କ ଦର୍ଶନ କରି ସାରିଲା ପରେ ତାପରେ ଆମେ ଯାଏସୁଁ ଶିବ ବାବାଙ୍କୁ ଦର୍ଶନ କରି। ଏ ଦେଖୁଛ, ବିମଲେଶ୍ୱର ବାବା ଇନୁ ସ୍ୱୟଂ ବିରାଜମାନ ଅଛନ୍। ବାବାଙ୍କୁ ଅଷ୍ଟଶମ୍ଭୁ ମନ୍ଦିର ଭିତରୁ ଏଇଟା ଗୁଟେ ଅନ୍ୟତମ ଏ। ମୁଇଁ ବି ଯାଇକରି ସେନୁ ମୁଡ଼ିଆ ମାଇଲି। ଆଉ ଶ୍ରାବଣ ମାସ ଏ, ସେଥିର୍ ଏଇଟା ଧର ଆମେ ରବିବାର ଦିନ ଆସିଥିଲୁ, ସୋମବାର ଦିନ ଆସିଲେ ଭିତରକେ ଢୁକି ନାଇଁ ହୁଏ, ଏତେ ଭିଡ଼ ଥିସନ୍ ଯେ। ତାରପରେ ଇନୁ ମୁଇଁ ମନସ୍କାମନା ବ୍ୟକ୍ତ କରି ସାରିଲା ପରେ ଏଇଟା ଦେଖୁଛନ୍, ବାହାର ଆଡ଼େ ଏଇଟା ବନା ହେବା, ଏଇଟା ଭୋଗ ଘର ବି, ଭୋଗଶାଳା ବି ଇନୁ ଅଛେ, ଭୋଗ ବି ମିଲି ଯାଏସି। ତାପରେ ଇନୁ ଦେଖୁଛନ୍, ଯଜ୍ଞ କାର୍ଯ୍ୟ ମାନେ ହେଟା ଚାଲିଛେ ଉପରେ। ଆଉ ତାର ସାଇଡ୍ ଆଡ଼େ ଯୁଡ଼େ ମନ୍ଦିର ଅଛେ, ଯେନ୍ଟା କି ଦେଖିପାରୁଛନ୍, ଇନୁ ଏଇଟା ବି ତାମାନେ ଆମର୍ ଲିନ୍ ହେଇକିରି ଅଛେ। ଦେଖୁଛନ୍, କପିଲେଶ୍ୱର ବାବାଙ୍କର ମନ୍ଦିର ଅଛେ ଇ ଜାଗାନୁ, ଆଉ ତାର ସାଇଡ୍ ଆଡ଼େ ଅଛେ ଭୁବନେଶ୍ୱର ମନ୍ଦିର। ଦେଖିପାରୁଛନ୍, ଇ ଜାଗାନୁ ଇ ମନ୍ଦିର ମାନେ ବି ଲିନ୍ ହେଇକରି ଅଛେ, ତାମାନେ ବକ୍ର ହେଇକରି ଅଛେ, ଦେଖିପାରୁଛନ୍। ଆଉ ଏଇଟା ଦେଖୁଛନ୍, ତାପରେ ମନ୍ଦିର ଜୁହାର କରି ସାରିଲା ଯେନ୍ତି ମନ୍ଦିରର ପରିକ୍ରମା କରବାଟା ନିହାତି ଜରୁରୀ ଏ। ଇନୁ ବି ଆପଣଙ୍କୁ ଦେଖା ଯାଉଥିବା କେନ୍ତା ମନ୍ଦିରଟା ଟେଢ଼ା ଅଛେ ଯେ। ଇ ମନ୍ଦିର ଟେଢ଼ା ହେବାର୍ ଯୁଡ଼େ ରିଜନ୍ ବତା ହେସି। ମହାନଦୀର ପାଏନ୍ କେ ଦେଖିକରି ଯେତେବେଲେ କିଛି ବନ୍ୟା ବୁନ୍ୟା ଆସ୍ବା ବୋଲିକରି, ଯେନ୍ତା ଷ୍ଟ୍ରଙ୍ଗ ରହେବା ମନ୍ଦିର ବୋଲିକରି ଟେଢ଼ା ବନେଇସନ୍ ରାଜା ବୋଲସନ୍ ଅଧା ଲୋକ୍, ଆଉ ଅଧା ଲୋକ୍ କହେସନ୍ କି ମହାନଦୀରେ ବନ୍ୟା ଆସିଯାଇଥିଲା ଯେ ଏଇଟା ଟେଢ଼ା ଅଛେ ବୋଲିକରି। ଦେଖିପାରୁଛନ୍, ମହାନଦୀ କହିଲେ କି ମହାନଦୀ ପଲେଇ ଆସ୍ଲାନ, ତ ମହାନଦୀର୍ କୂଲେ ଇ ମନ୍ଦିରଟା ସ୍ଥାପନ କରାଯାଇଛେ। ଦେଖିପାରୁଛନ୍, ଏଇଟା ଯେନ୍ତା ଇନୁ ସାଇଡ୍ ଆଡ଼େ ଦେଖୁଛନ୍, ଫଟୋ ମହାପ୍ରଭୁଙ୍କ ଦେବାଦେବୀ ମାନଙ୍କର ପ୍ରତିମୂର୍ତ୍ତି ମାନେ ମିଲିଯିବା। ଆଉ ଏଇଟା ଗୁଟେ ମସ୍ତ ଏମ୍ପ୍ଲୟମେଣ୍ଟ ଜେନେରେଟ୍ ବି କରୁଛେ, ଦୁକାନ ମାନେ ବି ଅଛେ ଦେଖୁଛନ୍। ଆଉ ଇନୁ ଆପଣମାନଙ୍କୁ କ୍ଲିୟରଲି ଦିଶୁଥିବା ଯେ ମନ୍ଦିର କେନ୍ତା ବକ୍ର ଅଛେ ଦେଖୁନ୍। ଆଉ ଇନୁ I love ହୁମାର ଗୁଟେ ବଢ଼ିଆ ସେଲ୍ଫି ପଏଣ୍ଟ ବି ଅଛେ। ଆଉ ଇନୁ କ୍ଲିୟରଲି ଦେଖାଯାଉଛେ, ଦେଖିପାରୁଛନ୍, ମହାନଦୀ ଏହା ଯେନ୍ ଭୟଙ୍କର ରୂପ ନେଇଯାଇଛେ। କେତେ ପ୍ରକାର, କେତେ ବହୁତ ପାଏନ୍ ଆସିକି ଲହଡ଼ା ଲୁହୁଡ଼ି ମାରିକରି ଆପଣମାନେ ଦେଖିପାରୁଛନ୍, କେତେ ଭୟଙ୍କର ଦିଶୁଛେ ଯେ ମହାନଦୀଟା। ଯେତେବେଲେ ଆମର୍ ଏଇଟା ପାଏନ୍ ହେତ୍କି ନାଇଁ ଥାଏ ବେଲେ ଏ ଜାଗାକେ ଯାଇ ହେସି, ଯେନୁ କି କାଳୀ ମହାପ୍ରଭୁଙ୍କର ଗୁଟେ ଇ ଜାଗାରେ ବଢ଼ିଆଟେ ପ୍ରତିମୂର୍ତ୍ତିଟେ ଅଛେ। ନେକ୍ସଟ ଆପଣମାନଙ୍କୁ ବ୍ଲଗ୍ରେ ଦେଖେଇଦେମି। ଆଉ ଇନୁର୍ ମାଛର ଗୁଟେ ବି ଷ୍ଟୋରିଟେ ବନେ ଫେମସ୍ ହେ, ଯେନୁ କି ଇନୁ ଗୁଟେ ମାଝିଟେ କଡ଼ ମାଛ କାଟିକରି ତାର୍ ଗୁଟେ ପଥର ପାଲଟି। ଇ ଭିଡିଓ ମାଧ୍ୟମରେ ଆମେ ମାନେ ଇ ମନ୍ଦିରର ଐତିହ୍ୟ ସାଙ୍ଗେ ସାଙ୍ଗେ ବିମଲେଶ୍ୱର ବାବାକେ ଦର୍ଶନ କଲା। ଯଦି ଭିଡିଓ ଭଲ ଲାଗଲେ କମେଣ୍ଟରେ ଜରୁର ଲେଖିବେ, ବିମଲେଶ୍ୱର ବାବା କି ଜୟ। ଦେଖିପାରିଲେ, ଏଇଟା ଥିଲା ଆମର ପ୍ରସିଦ୍ଧ, ପଶ୍ଚିମ ଓଡ଼ିଶାର ପ୍ରସିଦ୍ଧ ମନ୍ଦିର ହୁମା ମନ୍ଦିରର, ଯେନ୍ଟାକି ଲିନ୍ ଟେମ୍ପଲ ବୋଲି କହୁଛୁ। ସେ ତାର ଏକ୍ସପ୍ଲୋର କଲା, ଦେଖଲା, ବାବାଙ୍କ ଦର୍ଶନ କଲା। ଶ୍ରାବଣ ମାସେ କେତେ ବଢ଼ିଆ ଦିନଟେ ଗଲା। ତ ଯଦି ଭିଡିଓଟା ଭଲ ଲାଗିଥିବା, ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରିଦେବେ, ସେୟାର କରବା ନାଇଁ ଭୁଲବେ। ଏନ୍ତା ଭିଡିଓ ଲାଗି ଆମର ସାଙ୍ଗେ ଜୁଡ଼ି ରହିବେ। ସବେ ଭଲରେ ଥାଉନ୍, ଖୁସିରେ ଥାଉନ୍। ଏନ୍ତା ଭିଡିଓ ନେଇକରି ବହୁତଟେ ଆସୁଛେଁ। ଟାଟା, bye bye, see you all guys, yo.